ହ୍ୟାଲୋ ଏଭ୍ରିୱାନ୍, ମୁଇଁ ବେଶୀ ଦିନ ପରେ ଆମର୍ ଘରକେ ଗଲିନି, ମାଲକାନଗିରି ଟୁ ନବରଙ୍ଗପୁର। ତ ମୁଇଁ ମୋର୍ ବାଇକ୍ ଧରଲି। ଏଠାନୁ ଆମର୍ ଘର ଅଲମୋଷ୍ଟ 170 କିଲୋମିଟର ପାଖାପାଖି ଅଛି। ତ ଯିବା ପୂର୍ବରୁ ମୁଇଁ ମୋର୍ ବାଇକ୍ ତାନର ହାବା ବାବା, ଚେନ୍ ତାନେ ଅଏଲ୍ ଆର୍ ପେଟ୍ରୋଲ ଫୁଲ୍ ପକେଇଲି ଆଉ ଚାଲଲି। ଆଉ ମାକେ ଯେବେ ଫୋନ୍ କରି କଥା ହେଲି, କହିସି କି ପିଲା ଶୁଖଲା ମାଛ ମିଲସି ହେଲେ ଆନ୍। ତ ବାଟେ ଇମନର ଥାନ ଆଜି ଘେନିକରି ନେଇ ଦେଲିନି। ତ ଘେନିକରି ଯାଉ ଯାଉ ଗୋବିନ୍ଦପାଲି ଘାଟି ଲଗେ ଏକା ଅନ୍ଧାର ହେଇଗଲା। ଏନ୍ତିରେ ମିଶା ମୁଇଁ ଲେଟ୍ରେ ଏକା ବାହାରଲି। ତ ପାଣି ପୁଣା ପିଇକିରି ଗୋବିନ୍ଦପାଲି ଘାଟିକେ ଡରି ଡରିକିନା ଚଲେଇଲି। ଅନ୍ଧାରେ ଟିକେ ଡରି ଡରି ଏକା ଚଲେଇଲି। ଆର୍ ଜୟପୁର ପହଞ୍ଚିଲା ଏକା ଟିକେ ଡର ଛାଡ଼ଲା। ଆର୍ ଜୟପୁରରେ ମୋର୍ ସାଙ୍ଗ ଗୋଟେକେ ଦେଖା ହେଲି। ଦେଖା ହେଲା ପରେ ମୁଇଁ ସିଧା ନବରଙ୍ଗପୁର ପହଞ୍ଚିଗଲି। ନବରଙ୍ଗପୁର ପହଞ୍ଚିଲା, ଗୋଟେ ଦୁକାନ ଥାନୁ କେତେଟା ଚକୋଲେଟ୍ ଘିନଲି। କାଏଟା ଗଜ ବୋଇଲେ ଘରେ ସାନ ସାନ ଡୁମା ମାନେ ଅଛନ୍, ନା ନାଇଁ ଦେଲେ ହଇରାଣ କରିଦେବେ। ଚକୋଲେଟ୍ ଘିନିକରି ସିଧା ଘରେ ଗଲି, ଆଉ ଘରେ ପାତ ପକଉ ପକଉ ଆମର କୁତ୍ତା ପଳେଇ ଆଇଲା। ତାର୍ ପରେ ତ ଏଇ ଗରିବ ଡୁମା ମାନେ ମିଶା ସବୁ ପଳେଇ ଆଇଲେ, ତ ତାଙ୍କ ମାନକେ ସବୁକେ ଗୋଟେ ଲେଖା ଚକୋଲେଟ୍ ଦାନ କରିଦେଲି। ଆର୍ ଆମର ମାକେ ମିଶା ଶୁଖଲା ମାଛ ଦେଲି ଯେ ସଙ୍ଗେ ସଙ୍ଗେ ଡବା ଥି ଭର୍ତ୍ତି କରିଦେଲା। ମୁଇଁ ମାଲକାନଗିରିନୁ ବାହାରଲାନୁ ଗୋଟେ ଜିନିଷ ଏକା ଭାବିଥିଲି କି ଯେନ୍ତି ସେନ୍ତି ହେଲେ ମିଶା ଖାଇବା ଟାଇମ୍ରେ ପହଞ୍ଚିବାର ଅଛି, ତ ଖାଇବା ଟାଇମ୍ରେ ପହଞ୍ଚିଗଲି। ନିଜର ଫ୍ୟାମିଲି ସବୁ ଗୋଟେ ଲଗେ ବସିକରି ଖାଇବାର ମଜା ଗୋଟେ ଅଲଗା ଏକା, ଯେନ୍ଟା କି ଇ ମଜା ଆର୍ କନ୍ତି ନା ମିଲେ। ଆର୍ ଇଟାକେ ମୁଇଁ କେବେ ମିସ୍ କରବାକୁ ଚାହିଁବି ନାଇଁ। Whenever I get the chance to share the plate with my family, I will never miss. Neither you do. Keep promise.